ଖାଇବା? ତୁଇ ଖାଇଦେ, ଆମ୍ କରିଦେ, ଆମ୍ କରିଦେ। ଇଏ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ମୋର୍ କବିତା ପଟେଲ, ପଟେଲ ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଇନୁ ଦେଖୁନ୍, ମୋର୍ ଗରମ ପାନି ଆନି ପକେଇଛେଁ ଟିକେ। ଏଟା ଲବଙ୍ଗ, ଇଲାଚି ଯୁଡ଼େ ଆଉ ଗୁଟେ ଗୋଟମରିଚ ଦେଇକରି ରାତିନୁ ଫୁଟେଇ ଦେଇଥିଲି, ଥର୍ମୋସରେ ରଖି ଦେଇଥିଲି। ତ ଏଛେନ୍ ଟିକେ ହେଟା ଫୁଙ୍କି ଫୁଙ୍କି ଚାହା ବାଗିର୍ ଦେଖୁନ୍, ଚାହା ବାଗିର୍ ଦିଖୁଛେ। ଏଟା କପେ ପିଇ ଦେସି, ମୁଇଁ ଚାହା ଚହି ନାଇଁ ପିଏଁ। ତ ଏତ୍କିଟା ପିଇ ଦେଲେ କାଣା ହେସି କି ପୁରା ଦିନ ଭର୍ ଏନର୍ଜି ଫିଲ୍ ହେସି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଜକା ମୁଇଁ କାଣା କାଣା ରାନ୍ଧମି ଆପଣମାନେ ଦେଖବେ। କାଣା କାଣା ରାନ୍ଧମି ଡିସାଇଡ୍ ନୁହେଁ କରେଁ, ତ କେତନି କେତେ କାମ୍ ବୁତା ଅଛେ ପୁରା, ମାନେ ରାତିରର୍ ବର୍ତନ ମାନେ ବି ମାଜି ମଜା କରି ଥୁଇଛେଁ, ହେଟା ରଖବାର୍ ଅଛେ। ଆଉ ତୁଷାରର ଡେଡି ଆଉ ତୁଷାର ଗଲେନ ନିଜର୍ ନିଜର୍ ଡ୍ୟୁଟିରେ। ଆଉ କାଣା ଚକେଲ୍ ବନେଇ ଦେଇଥିଲି ଆଜକା, କିଛି ଏନ୍ତା ଇଏ ନାସ୍ତା ନାଇଁ ବନେଇନ। ତ ନିନି ହମର୍ ଶୁଇଛେ, ନୁହେଁ ଉଠେ। ଆଉ ନିନି ଉଠଲେ ଗୁଟେ ଟେନସନ୍ ହେ, ଯାହା ହଉ ଶୁଇଛେ। ତ ତାର୍ ଉଠବାର୍ କେ ମୋର୍ ବାସି କାମ୍ ଯାହା ଅଛେ ସବୁକେ କରି କରା ପକାସି। ଆଉ ଫିର୍ ଯଦି ଆଜି ମୌସମ୍ ଠିକ୍ ଥିବା ତ ଯିମୁ କହୁଛୁଁ ଟାଉନ୍ ଆଡ଼େ, ମାର୍କେଟ ଆଡ଼େ। ତ ଇଟା ଦେଖୁନ୍ କେତେ ମେଘୁଆ ପାଗ୍ କରିଛେ, ଟିକେ ଟିକେ ଝିପିର୍ ଝିପିର୍ ପାଏନ୍ଟା ବର୍ଷୁଛେ। ତ ଯିମୁ, ଏଟା ଇଣ୍ଡକ୍ସନ୍ ଚୁଲ୍ହା ଗୁଟେ ଆନମୁ ଆଉ କାଣା କାଣା ସାମାନ୍ ଟିକେ ଖଙ୍ଗିଛେ, ହେଟା ନେଇକରି ଆମୁ କହୁଛୁଁ। ମୁଇଁ ମାନେ 11, 11:30 ବଜେ ଆଡ଼େ ଦୁକାନକେ ଯିମି। ତ ଦୁକାନକେ ମାନେ 12:30, 1 ବଜେ ବନ୍ଦ କରି କରି ଯିମୁ ଆଉ ଏନ୍ତା 3 ବଜେ ତକ୍ ପଲେଇ ଆମୁ। ତ ତୁଷାର ଥିବା ତାର୍ ସାଙ୍ଗ ଘରେ। ତ ଇଟା ମାନେ ଭାବୁଛୁଁ କହୁନ୍ ତ, ମାନେ ମୁଇଁ ଭାବୁଛେଁ, ତ ଯଦି କହିଥିଲି ତୁଷାର ଡେଡିକେ ତ ହଁ କହିଛନ୍। ତ ଇଟା ପାନି ଯଦି ସବୁ କାମଟା ଇଟା ପାନି ଛାଣଲେ ହେବା, ନାଇଁ ପାନି ନାଇଁ ଛାଣଲେ ନାଇଁ ହୁଏ। ତ ଦେଖୁଁ ପାନି ଛାଣୁଛେ କି କାଣା ହଉଛେ ଯେ। ତ ଇନୁ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ମୁଇଁ କାଣା କାଣା ଫଟାଫଟ ରେ ଟିକେ ରାନ୍ଧି ଦେସି, ଆପଣମାନେ ଦେଖବେ। ତାରପରେ ଆଜ୍ କାଣା କାଣା ଘିନଲୁ ସବୁ ଡିଟେଲ୍ ବତାମି। ଧନ୍ୟବାଦ। ସ୍କିପ୍ ନାଇଁ କରବେ ଭିଡିଓକେ। ଇନୁ ମୁଇଁ ଚକେଲ୍ ନେଇଗଲିନ, କାଲିର ତୁନ୍ ଟିକେ ବଚିଥିଲା, ହେଟା ଏଛେନ୍ ଚକେଲ୍ ଥି ଖାଇଦେମି, ଚଟନି। ଏଟା ନାସ୍ତା ଖାଇମି। ଆଉ ଇଟା ଦେଖୁନ୍, ଇଆଡ଼େ କାଟି, ଏଟା ଥାଲେ ଝୁନଗା ଆଉ ଏଟା ଗାଜର ଆଉ ପୁଟଲ କରି କାଟି ଦେଇଛେଁ। ଏଟାକେ ଭଜା ଭାଜମି। ଆଉ ଇନୁ ମସଲା ନେଇଯାଇଛେଁ, ଦେଖୁନ୍, ଏଟା ଆଲୁ ସିଝେଇ କରି ଉଲଚି ଦେଇଛେଁ। ଏଇଟା ମୁନଗା ଆଲୁ ଆଉ ବରି ଦେଇକରି ଏଟା ଝୋଲ୍ କରମି, ଏଟା ଭଜା ଭାଜମି। ଆଉ ଇଆଡ଼େ ଦାଏଲ୍ ଭାତ୍ ମୋର୍ ବସେଇ ଦେଇଛେଁ, ଆଉ ଦାଏଲ୍ ଏଟା ସିଟି ମାରଲାନ ହେଲାନ। ତ ଯାହା ହଉ ଦେଖୁନ୍, ଏଟା ଖିଡ଼କି ଆଡ଼େ ପୁରା ଇଏ ଅଛେ, ଉଜାଲା କରିଛେ, ଏଛେନ୍ ଯାହା ହଉ ପାଏନ୍ଟା ଛାଡ଼ିଛେ। ତ ଯିମୁ ଆମେ ଇଟା ଦୁକାନକେ, ତ ଫଟାଫଟ ଇଟା ରାନ୍ଧି ରନ୍ଧା ଦେସି, ଆଉ ତାରପରେ ଆମେ ଯିମୁ ଦୁକାନକେ। ତ ଫ୍ରେଣ୍ଡସ୍, ଇନୁ ଦେଖୁନ୍, ମୁନଗାକେ ମୁଇଁ ସିଝେଇ କରି ଉଲଚି ଦେଇଛେଁ। ଆଜକା ତେଲ୍ ଥି ନାଇଁ ଭାଜିନ, ଏନ୍ତେ ପାଏନ୍ ଥି ସିଝେଇ କରି ଉଲଚି ଦେଇଛେଁ, ନୁନ୍ ହଲ୍ଦି ଦେଇକରି। ଆଉ ଇଟା ଦେଖୁନ୍, ମସଲା ଇଆଡ଼େ କଷି ହଉଛେ, ଆଉ ଆଲୁକେ ହେଟା କାଟି ଦେଇଥିଲି, ସିଝେଇଥିଲି ଯେନ୍ଟା, ଆଉ ବରିକେ ବି ଭାଜି କରି ଉଲଚି ଦେଇଥିଲି। ଆଉ ଇଟା ମସଲା ଯେନ୍ ବାଟିଥିଲି, ଆପଣଙ୍କୁ ଯେନ୍ ଦେଖେଇଛେଁ, ସେ ମସଲାକେ ଗ୍ରାଇଣ୍ଡରରେ ଆଜକା ବାଟି ଦେଇଥିଲି। ଆଉ ଇଟା ମସଲାଟା ମୋର୍ କଷି ହେଲାନ, ତାରପରେ ଇଟା ଗରମ ପାନି ଦେଇ ଦେଇଛେଁ। ତ ଇଟା ଫୁଟବା ଟିକେ ଏଛେନ୍, 10ନୁ 15 ମିନିଟ୍ ତାକେ ଟାଇମ୍ ଲାଗ୍ବା ଫୁଟବାର୍ ଲାଗି, ଛାଡ଼ିଦେମି। ତ ଇନୁ ଦେଖୁନ୍, ମୋର୍ ମୁନଗା ଇଟା ଫୁଟୁଛେ, ତ କେତେ ବଢ଼ିଆ ପୁରା ଦିଖୁଛେ, ମିର୍ଚା ମିର୍ଚି ବି ନାଇଁ ଦେଇ। ଆଉ ଆମର୍ ଲାଡୁକେ ତ ପୁରା ମୁନଗା ତୁନ୍ ବହୁତ ପସନ୍ଦ। ତ ଇନୁ ଇଟା ହେଲାନ, ତ ଭାବୁଛୁଁ ପାଏନ୍ ପନିଟା ଯଦି ଛାଡ଼ଲେ ଯିମୁ କହିକରି, ତ ଘାଏ ଘାଏ ପୁରା ବର୍ଷି ଦଉଛେ, ଝପର୍ ଝପର୍ ଘାଏ ଘାଏ ଛାଡ଼ି ଦଉଛେ, କେନ୍ତା ହେବା ଯେ କେ ଜାନିଛେ। ତ ଛାଡ଼ି ଯାତା ବେଲେ ଭଲ୍ ହେତା, କାଁଜର୍ କି ଇଣ୍ଡକ୍ସନ୍ ଚୁଲ୍ହାଟା କେତେ ଦିନୁ ଆନମି ଆନମି କହୁଛେଁ, ଆନି ହିଁ ନାଇଁ ହେବାର୍। ଆଉ ବି କାଁ କାଁଟା ସାମାନ୍ ଗୁଡ଼ା ଦୁ ଏନ୍ତା ଖଙ୍ଗିଛେ, ଯାଇକରି ଆନମି କହୁଛେଁ, କେଭେ ଟାଇମ୍ ହିଁ ନାଇଁ ହଉଥିଲା। ତ ଇନୁ ଦେଖୁନ୍, ଇଟା ମୋର୍ ବରି ପାତଲ୍ ଘଣ୍ଟା, ଇଟା ମୁନଗା ଆଲୁ ଝୋଲ୍ ପୁରା ତୁନ୍ ପୁରା ରେଡି ହେଲାନ। ଇଟା ଖୁରି ଗୁଟେ ଥି ଉଲଚି ଦେଇଛେଁ। ତ ଇଆଡ଼େ ଭଜାକେ ଯେନ୍ କାଟିଥିଲି, ଇଟା ବସେଇ ଦେଲିନ। ଦେଖୁନ୍, ଇଟା ଯେନ୍ ଝୁନଗା, ପୁଟଲ୍ ଆଉ ଆଲୁ ଆଉ ଗାଜର୍ କରି କାଟିଥିଲି, ତ ଇଟା ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି ଆଉ ଶୁଖା ମିର୍ଚା ଗୁଟେ ଖୁଣ୍ଟି କରି ଦେଇ ଦେଇଛେଁ ଆଉ ଇଟା ଭାଜି ଦଉଛେଁ। ତ 10 ମିନିଟ୍ ବାଗିର୍ ଇଟା ଭାଜି ହେବା। ଏଥି ନୁନ୍ ନୁନା ହଲ୍ଦି କିଛି ନାଇଁ ଦେଇ, ତ ଟିକେ ଏନ୍ତା ଭାଜି ହେବା, ତାରପରେ ଯାଇକରି ନୁନ୍ ହଲ୍ଦି ଦେମି। ତ ଇନୁ ଦେଖୁନ୍, ନୁନ୍ ହଲ୍ଦି ଦେଇଦେଲିନ ଆଉ ଇଟା ଭାଜି ହେବା। ତ ଆଜକା ଏଥି ମସଲା ମସଲି କିଛି ନାଇଁ ଦିଏ, ଏନ୍ତା ସିମ୍ପଲ୍ ପ୍ଲେନ୍ ବନାମି, କାଁଜର୍ କି ମସଲା ବାଲାଟା ଟିକେ ପସନ୍ଦ ନାଇଁ କରନ୍ ତୁଷାର ଡେଡି, ଆଉ ପୁରା ଏନ୍ତା ପ୍ଲେନ୍ ବନାବୁ କହେସନ୍, ଏନ୍ତା ଭଜା ଭଜିକେ ମସଲା ମସଲି ବେଶୀ ନାଇଁ ଦେବୁ କହେସନ୍, ତ ହେଥିଲାଗି। ତ ଇଟା ଖାଲି କାଶ୍ମୀରୀ କଲର୍ ମିର୍ଚା ପାଉଡର୍ ଟିକେ ଦେଇ ଦେଇଛେଁ, ଦେଖୁନ୍ ଇଟା। ଆଉ ଇଟା ହେଇ ବସଲାନ ଏତ୍କି ବତରେ, ତ ଆଉ ଟିକେ ଖାଲି ଇଟା ଲାଗ୍ବା, ମାନେ ବେଶୀ ଟାଇମ୍ ନାଇଁ ଲାଗେ। ତ ଇନୁ ଆମର୍ ଲାଡୁ ଫେର୍ ଉଠି ଇଟା ଅଛି ଇଆଡ଼େ, ଘର୍ ଆଡ଼େ ସେ ଟିଭି ଟିକେ ଦେଖୁଥିଲା। ଆଉ ପାଇ ପାଇ କହିକରି ହେଟା କହୁଥାଏ ନ, ଫିର୍ ବି। ତ ଦେଖୁନ୍ ଇଟା ଇନୁ। ଫ୍ରେଣ୍ଡସ୍, ଦେଖୁନ୍, ଇନୁ ଆମେ ଯିମୁ କହିକିରି ରେଡ଼ି ହେଇଯାଇଥିଲୁନ, 12 ବି ବଜିଗଲାନ। ଇଟା 12 ବଜେ ଟାଇମ୍ ଏ। ତ ଇଟା ଜଷ୍ଟ ବାହାରମୁ କହୁଛୁଁ କି ଦେଖୁନ୍ କେତେ ଜୋର୍ ଇଟା ପାଏନ୍ ବର୍ଷୁଛେ। ତ ଏଛେନ୍ ଆମେ ନି ଯାଇ ପାରୁନ। ତ ଯଦି ପାନି ବର୍ଷାଟା ଛାଡ଼ବା କିନି ବେଲେ ଦୁଇପହରେ ତୁଷାର ଶୁଇଥିବା, ଘରେ ଥିବା, ଆଉ ନିନିକେ ନେଇକରି ଆମେ ମାନେ ଯିମୁ ମାର୍କେଟିଂ କରି। ତ ଆପଣମାନଙ୍କୁ ଦେଖାମି ଯଦି ଯିମୁ ବେଲେ। ତ ଇନୁ ଭାବଲି ମୁଇଁ ରାନ୍ଧି ତ ଦେଇଥିଲି ହେଟା, ତୁନ୍ ମାନେ ଭଜା ଭାଜିଥିଲି ଆଉ ମୁନଗା ଝୋଲ୍, ତ ଆଉ ନାଇଁ କରଲା ଚିପ୍ସ ଟିକେ ନାଇଁ ଛାନେ କହିକିରି ହେଟା ଭାବୁଥିଲି। ତ ଘରେ ଅଛେଁ ତ ଯାଇ ତ ନାଇଁ ପାରଲି, ତ କାଣା କରମି, ତିନିଟା କରଲା ବଞ୍ଚିଥିଲା, ତ ହେଟାକେ ଚିପ୍ସ ଟିକେ ଛାନି ଦେସି ଯେ ସରିଯିବା କହେଲି। କାଏଲକେ ଗୁରୁବାର ଏ, ଗୁରୁବାର ଦିନ କିଏ କରଲା ଖାଏବା? ଆଉ ଶୁକ୍ରବାର ଦିନ ତ କାଣା କିଛି ନନଭେଜ୍ ଟିକେ ଖାଏଲେ ଠିକ୍ ଲାଗ୍ସି। ତ ଇନୁ ଦେଖୁନ୍, ଇଟା ମିର୍ଚା ଗୁଣ୍ଡ ଟିକେ ନେଇଗଲି ଆଉ ଇଟା ନେଇଗଲି କାଶ୍ମୀରୀ କଲର୍ ମିର୍ଚା ଟିକେ ଆଉ ହଲ୍ଦି ଟିକେ ଦେଇ ଦେଇଛେଁ। ଆଉ ସକାଲେ ଚକେଲ୍ ଲାଗି ଚଟନି ବାଟିଥିଲି ଧନିଆ ପତରର, ସେ ଚଟନି ଟିକେ ଇଥି ଦେଇଦେଲି। ଆଉ ଆରାରୁଟ୍ ପାଉଡର ଆଉ ବେସନ ଦେଇକରି ହେଟାକେ ସାନି କରି ଏନ ଥୁଇ ଦେଇଥିମି, ମାନେ ଟିକେ ଇଏ ହେବା 5-10 ମିନିଟ୍ ବାଗିର୍ ହେନ୍ତା ନୁନ୍ ନୁନା ସବୁ ଦେଇକରି। ତ ଚଟନି ଟିକେ ଦେଲେ କାଣା କି ହେଥି ଲେସୁନ୍ ଲେସୁନା ସବୁ ପଡ଼ିଥିଲା, ତ କରଲାଟା ଏଛେନ୍ ପାଏନ୍ ନାଇଁ ବାହାରିଥି, ଆଘନୁ ଟିକେ ମାନେ 10-15 ମିନିଟ୍ ନୁ ଥେଇ ଦେଇଥିଲେ ଠିକ୍ ଲାଗିଥିତା, ତ ହେନ୍ତା ନାଇଁ କରିଥି, ସେଥିର୍ଲାଗି ହେଟା ଦେଇଦେଲି। ତ ବହୁତ୍ ବଢ଼ିଆ ହେଟା ଲାଗ୍ସି ଆଉ ବହୁତ୍ ଟେଷ୍ଟି ଲାଗ୍ସି। ଚଟନି ଟିକେ ହେନ୍ତା ମସଲା ଟିକେ କଞ୍ଚାଟା ବାଟ୍ଲା ଭଲ୍ ଲାଗ୍ସି ଦେଲେ କହୁନ୍ ତ। ତ ମୁଇଁ ବାଟ୍ଲା ମସଲା ନାଇଁ ଥି, ତ ସେଥିର୍ଲାଗି ହେଟା ଦେଇଦେଲି। ଆଉ ଇନ ଦେଖୁନ୍, ସବୁ ସାନି ସାନା କରି ଥୁଇ ଦେଉଛେଁ। ତ ଇଟା ଲାଡୁ ନନି ମୋର୍ ବଇଛେ ଇନୁ, ଆଉ କାଣା କାଣା ହେଟା ମାଗୁଥାଏ, ତ ଖେଲୁଥାଏ ହେନ୍ତା। ତ ତାକେ ମୁଇଁ କହୁଥାଏଁ, ନା ନା ଛି, ନାଇଁ ପକା ରେ କହିକରି। ଆଉ ଏଟା ଉଠୁଥିଲା ବେଲେ ତାର୍ ମୁଡ଼ଟା ବାଜିଗଲା ବେଲେ ବାଜି କହିକରି ଏଟା କହୁଥାଏ। ତ ପାପଡ଼ ଗୁଡ଼ା ବି ଛାନିଦେମି ଭାବୁଛେଁ। ସେ ଘରର୍ ବନାଲା ପାପଡ଼ ନି କେଁ, ଯେନ୍ କାଏଁ ପାପଡ଼ ଗୁଟେ କହେସନ୍ ଗା ହେଟାକେ, ଖଜଲା ପାପଡ଼ କି କାଣା। ଦେଖୁନ୍ ତ, ଇନୁ ଇଟା ଛାନିଦେଲି। ଥିଲା ଏନ୍ତେ ଦୁକାନୁ ଏଟା ରଖିଥିଲେ, ଦୁକାନେ ପାଖେ ଜଣେ ଏନ୍ତା ବିକ୍ସି ତ ବେଲେ ତାର୍ନୁ ହିଁ ଏଟା ଘିନିଥିଲୁ। ମୁଇଁ ନିଜେ ବି ବନାସି, ଲେକିନ୍ ଇ ବର୍ଷ ନାଇଁ ବନେଇନ। ଆଉ ଟାଇମ୍ ନାଇଁ ଥାଇ ହେନ୍ତା ବନାବାର୍, ତ ନାଇଁ ବନେଇ ପାରଲିନ, ଇଆଡ଼୍ ସିଆଡ଼୍ ଘାଣ୍ଟି ହେଇକରି। ତ ଇନୁ ଦେଖୁନ୍, ଇଟା ଥାଲେ ପାପଡ଼କେ ପୁରା ଛାନି ଦେଇଛେଁ। ଆଉ ଏନ୍ତା ବର୍ଷା ବର୍ଷି ପାଗ୍ ଥି ଟିକେ ଏନ୍ତା ପାପଡ଼ ପପଡ଼ା ଇଟା ସେଟା ହେଇଛେ କହେଲେ ଚୁଟୁର୍ ପୁଟୁର୍ ଟିକେ ଭଲ୍ ଲାଗ୍ସି। ତ ଇଟା ଜରି ଗୁଟେ ଥି ଭରି କରି ରଖିଦେଇଥିମି। ତଥାପି ଘାଏକେ ଲେସରି ଯାଏସି ପାପଡ଼ ମାନେ, ଗୁଡ଼ାଦୁ ଗୁଡ଼ାଦୁ ଛାନଲେ ଠିକ୍ ଲାଗ୍ସି। ତ ତେଲ୍‌କେ ଗରମ୍ କରବ ବେଲେ ଫେର୍ କେତେ ଦୁଇ ଚାରଟା ନ ଛାନବ କହେସି, ହେଟା ଆଉ ଟିକେ ବନେ ଛାନି କରି ହେଟା ରଖିଦେଇଥିସି ନ। ତ ଇନୁ ଦେଖୁନ୍, ଇଟା ମୋର୍ ପାପଡ଼ ଛନା ଘାଏ ଘାଏ ନାଇଁ ସରବାର୍, ଆଉ ଦୁଇ ଚାରଟା ନ ଛାନମି, ବେଶୀ ନି ଛାନେନ। ତ ଇନୁ ପାପଡ଼ଟା ହେଲା ବେଲେ ନିନିକେ ଟିକେ ଦେଇଦେଲି, ଧର୍ ଖା ଆଉ ହେଟା ଭୁର୍ତିବା କହିକରି। ହେଟା ବଇସିଥିଲା ଆଉ ସେ ଖାଉଥିଲା। ତ ଭଲ୍ ଲାଗ୍ସି ଏନ୍ତା ପାପଡ଼ ଛାନଲେ। ତ ଇନୁ ଦେଖୁନ୍, ଥାଲେ ପାପଡ଼ ମୁଇଁ ଇଟା ଛାନି ଛୁନା କରି ରେଡ଼ି କରିଦେଲିନ, କେତେ ପୁରା ଚଟପଟା। ଇନୁ ଦେଖୁନ୍, ଇଟା ବେସନ ଇଟା ସାନଲାଟା ବି। ଆମ୍ କର, ଆମ୍ କର, ଭିଆ ଖାଇବା? ଭୈୟା ଖାଇବା? ଲାଡୁ ଖାଇବା? ଭୈୟା ଖାଇବା? ତୁଇ ଖାଇଦେ, ଆମ୍ କରିଦେ, ଆମ୍ କରିଦେ। ଇଏ, ଇଏ, ୟମି। କେନ୍ତା ଲାଗୁଛେ ବେଟି? ଭୈୟା ଖାଇବା? ୟମି କହିଦେ ତ। ତ ଇନୁ ଦେଖୁନ୍, କରଲା ଚିପ୍ସକେ ମୋର୍ ଏଟା ଛାନି ଦଉଛେଁ। ତ ଏଟା କେତେ ବଢ଼ିଆ ପୁରା ଦିଖୁଛେ ଦେଖୁନ୍। ତ ମୁଇଁ ପୁରା ଏକଦମ୍ ବେଶୀ ତେଲ୍ ନାଇଁ ରଖେଁ, ଯେତେ ଦରକାର୍ ହେତେ ଇଏ କରସି, କାଁଜର୍ କି ଘାଏ ଗରମ୍ ହେଲା ତେଲ୍, ତାର୍ ପରେ ହେଟାକେ ବାର୍ ବାର୍ ୟୁଜ୍ କରବ ବେଲେ ଭଲ୍ ନୁହେଁ ସେ। ତ ଯେତେ ଦରକାର୍ ହେତେ ତେଲ୍ ଇଏ କର, ଆଉ ହେ ତେଲ୍‌କେ ତୁନେ ଶାଗେ ଦେଇ ଦୁଆ କରି ସାରିଦେଲେ ଠିକ୍ ଲାଗ୍ସି ଦିନେ ଦୁଇ ଦିନ୍ ଥି, ଆଉ ନାଇଁ ରଖେଁ ମୁଇଁ ବିଲକୁଲ୍। ତ ଇନୁ ଦେଖୁନ୍, ପାଇ ହେଇଗଲାନ ନନି ଆମର୍ ଟିକେ, ସେ ଟିକେ ପାଇ ନାଇଁ ହେଲେ ତାକେ ଭଲ୍ ନାଇଁ ଲାଗେ। ତ ଆ ହେଲେ କହେଲି, ଆଉ ହେଟା ଟିକେ ନ ତିନିଟା କରଲାଟା କେତେ ହେଟା ଏଛେନ୍କା ଖାଇଦେମୁ ନ। ତ ଆସି ବି ଗଲେନ ଇମାନେ, ତ ହେଟା ଠିକ୍ ଗରମ୍ ଗରମ୍ ଛାନି ଦଉଥିଲି। ତ ଇଟା ପାଇ ହେଇଛେ ଲାଡୁ ନନି। ଆଉ ଆପଣମାନେ କେନ୍ତା ବନାସନ୍ କରଲା ଚିପ୍ସକେ, କମେଣ୍ଟ କରି କରି ବତାବେ। ମୁଇଁ ତ ଏନ୍ତା ବନାସି। ଆଉ ବର୍ଷା ପାଗେ ଏନ୍ତା ଚୁଟୁର୍ ପୁଟୁର୍ କାଁ କାଟା ମାନେ ଟିକେ ଭଲ୍, ବହୁତ୍ ଭଲ୍ ଲାଗ୍ସି କହୁନ୍ ତ, ମତେ ତ ଭଲ୍ ଲାଗ୍ସି। ଏନ୍ତା ଚିପ୍ସ ମୁଇଁ ଛାନ୍ଲାଟା ପସନ୍ଦ କରସି, ଆଉ ନାଇଁ ତ ସେ ଟମାଟର ଦେଇକରି ରାନ୍ଧ୍ଲାଟା, ଆଉ କାଁ କହେସନ୍ ଯେ ସେ ଭଜା ଭଜିଟା ଟିକେ ପିତା ବେଶୀ ଲାଗ୍ସି, ହେଥିର୍ଲାଗି ଟିକେ ମତେ ହେତେ ପସନ୍ଦ ନାଇଁ। ତ ଆନବ ତ ହେନ୍ତା କରଲା ଆନବ, ବେଶୀ ଏକଦମ୍ ଛୋଟ୍ ଛୋଟ୍ଟା ନାନବ କହିକରି ମୁଇଁ କହେସିଁ ଇମାନଙ୍କୁ। ତ ସାର ଡେଡିକେ ତ ଭଜାଟା ଆଉ ଟିକେ ବସେଇଦେଲି, ହେଟା ଥଣ୍ଡା ହେଇଯାଇଥିଲା ନ, ତ ଗରମ୍ ହେବା କହିକରି। ତ ଇନୁ ଦେଖୁନ୍, ଇଟା ତୁଷାର ଡେଡି ଲାଗି ଇଟା ବାଢ଼ି ଦେଇଛେଁ। ତ ସେମାନେ ଦାଏଲ୍ ନାଇଁ ଖାନ୍, ଆଉ ଏନ୍ତା ଝୋଲ୍ ତୁନ୍ ହେଲେ। ଆଉ ଇଟା ମୋର୍ ଲାଗି ବାଢ଼ିଛେଁ, ଇଟା ଦାଏଲ୍ ଭାତ୍ ଆଉ ମିର୍ଚା ଗୁଟେ ଏଥି ଚିଟକିମି। ତ ଇଟା କାକେ ଟିକେ ସଲାଡ୍ କାଟି ଦେଇଛେଁ ଆଉ ବରି ଝୋଲ୍ ଆଉ ଚିପ୍ସ। ଇଟା କର୍ଲା ଚିପ୍ସକେ ଇଟା ଚଟନି ଥି ମୁଇଁ ଖାଏମି, ଚଟନି ଥି ଭଲ୍ ଲାଗ୍ସି। ଆଉ ପାପଡ଼ ଇଟା ଯେନ୍ ଭଜା ଭାଜିଥିଲି ଇଟା ନେଇଗଲି ଦେଖୁନ୍। ଆଉ ଏତେ ତୁନ୍ ଶାଗ୍ ଏତେ ସବୁ ଖାଏବ ତ ଭାତ୍ କାଣେ ବେଶୀ ଖାଏବ ଆଉ ପୁରା ମୁଟା ହେଇଯିବାର୍ କେ ହଉଛେ, ଖାଇଦେବ ବେଶୀ ବେଶୀ ଖାନା ଆଉ କେଭେ ୱେଟ୍ ଲସ୍ ଆଉ କାଣେ, ଏନ୍ତା ଥି ୱେଟ୍ ଲସ୍ ଆଉ କାଣେ ହେବା। ଆଉ ରାନ୍ଧବା ବାଢ଼ବ ବେଲେ ସବୁକେ କେତେ ଫିକ୍ମି ହେନ୍ତା ଲାଗ୍ସି, ଯାହା ଥିବା ସବୁକେ ମାନେ ଫିକ୍ବାର୍ ଲାଗି ଟିକେ ଦୁଃଖ୍ ଲାଗ୍ସି। ଆଉ ତୁନ୍ ଶାଗ୍ ଟିକେ ନାଇଁ ହେଲେ ବି ନାଇଁ ରୁଚେ, ଏନ୍ତେ ଟିକେ ଟିକେ ଏନ୍ତା ଥି ଆମେ ଦୁଇ ଜଣେ ବହୁତ୍ ତୁନ୍ ଶାଗ୍ ଖାଏସୁଁ, ଖାଇ ନାଇଁ ଜାନୁ। ତ ଇଟା ଦେଖୁନ୍, ନିନି ଆଉ ଇଟା ମୁଇଁ ବଇଛୁଁ, ତ ତୁଷାର ଡେଡି ସେମାନେ ଖାଇସାରି ଦେଲେ ନ, ତ ଲାଡୁ ଇଟା ମୋର୍ ପାଖେ ଆସିକରି ଇଟା କାକେର୍, ସେ ଖାଇ ସାରିଲା ନ, ତାକେ ମୁଇଁ ଖୁଏଇ ଦେଇଥିଲି ନ, ଇଟା କାକେର୍ ଫେର୍ ଇଟା ଖାଉଛେ ଆଉ ମତେ ବି ଖୁଏଇ ଦଉଥିଲା। ତ ଏଟା ମତେ ମଜାକ୍ ଲାଗୁଥାନ୍, ତୁଷାର ଡେଡି କହୁଥାନ୍, ଏତେ ଏତେ ଗଦା ଗଦା ତୁନ୍ ଶାଗ୍ ଦେଖୁଛୁ, ଏନ୍ତା ଖାଉଛୁ ଯେ ଲୋକମାନେ ତତେ କାଣା କହେବେ କହିକରି ହେନ୍ତା କହୁଥାନ୍। ତ କାଁ କହେବେ କହେଲି। ତ ଇଟା ଦୁକାନ୍କେ ଟିକେ ଆମେ ଯାଇଥିଲୁ ସନ୍ଧ୍ୟା ବେଲେ, ଆଉ ଟାଉନ୍ ଆଡ଼େ ଯାଇ ନି ପାରିନ, ଆଉ ଇଣ୍ଡକ୍ସନ୍ ଚୁହ୍ଲା ଲାଗି ଯେନ୍ ଯିମୁ କହୁଥିଲୁ, ତ ଦୁକାନ୍କେ ଟିକେ ଏନ୍ତା କାମ୍ ଥିଲା, ତ ଏଟା ଯାଇଥିଲି। ତ ସେନୁ ଦେଖୁନ୍, ଇଟା ଆଏଲା ବେଲେ ମୁଇଁ ଇଟା ନାସ୍ତା ଆନିକରି ଆଇଥିଲି, ସିଙ୍ଗଡ଼ା ଆଉ ଇଟା ବ୍ରେଡ୍, କ୍ରିମ୍ ବାଲା ବ୍ରେଡ୍ ଆନି ଦେଇଥିଲି ତୁଷାର ଲାଗି। ତ ଇଟା ରାତିର ଭିଡିଓ ଏ, 7 ବଜେର। ତୁଷାର ଟିଉସନ୍ ନୁ ଆଏଲା, ତୁଷାରକେ ନେଇକରି ନାଇଁ ଯାଇ, ସେ ଆମର୍ ଇନ ଦୁର୍ଗାପାଲିରେ ହିଁ ଟିଉସନ୍ ପଢ଼ସି, ତ ତାକେ ନେଇକରି ନାଇଁ ଯାଇନ, ନିନି ଆଉ ମୁଇଁ କରି ହେଟା ଯାଇଥିଲୁ। ତ ଲାଡୁ ଇଟା ଦେଖୁନ୍ ଆମର୍ ଖାଉଛେ ସିଙ୍ଗଡ଼ା ଖଣ୍ଡେ, ବରା ଖଣ୍ଡେ ଖାଇଥିଲା ନ, ଇଟା ଧରିଛେ ଏନ୍ତେ। ତ ଇଟା ଆମେ ନାସ୍ତା ଟିକେ ଖାଇ ଦଉଛୁଁ ତିନି ଜଣେ, ଆଉ ଖାଇ ଖୁଆ ସାରମୁ। ଆଉ ଇଟା ଚିକେନ୍ ଟିକେ ମୁଇଁ ଆନିଛେଁ ଅଧା କେଜି ବାଗିର୍, ଇଟା ଦୁକାନେ ଯାଇଥିଲି, ତ ସିଆଡ଼େ ତ ଟାଉନ୍ ଆଡ଼େ ତ ଯାଇ ନାଇଁ ପାରେ, ଦୁକାନ୍ ଆଡ଼େ ଏନ୍ତା କାମ୍ ଥିଲା, ତ ହେଟା ଗଲି, ତ ଚିକେନ୍ କେ ଆନି ଦେଇଥିଲେ, ତ ନେଇକରି ହେଟା ଆସ୍ଲି ଆଉ ରାନ୍ଧ୍ଲି। ତ ରାନ୍ଧବାର୍ ଭିଡିଓ ମୁଇଁ ଆପଣମାନଙ୍କୁ ସେୟାର କରି ନାଇଁ ପାରିନ। ତ ଇଟା ଦେଖୁନ୍, ରାତିରର୍ ଖାନା ଚିକେନ୍ ଆଉ ଭାତ, ପାପଡ଼, ପିଆଜ୍ କରି ଇଟା ନେଇଗଲି ଆଉ ଏଟା ଖାଇ ଦଉଥିଲି। ସେମାନେ ଖାଇ ଖୁଆ ସାଇଲେନ, ଉପରକେ ଗଲେନ। ତ ଇଟା ଆମକୁ ଖାଉନ୍ ପିଉନ୍ ପୁରା 11 ବଜି ଯାଇଥିଲା। ତ ରାତିରେ ପୁରା ଭାତ୍ ଖାଇବାର୍ ମନ୍ ନାଇଁ ଲାଗୁଥାଇ, ତ ଚିକେନ୍ ଏଟା ଥିଲା କହିକରି ଟିକେ ଖାଇଦେସିଁ କହିକରି ଏଟା ଖାଇଦେଲି। ନାଇଁ ହେଲେ ଚିକେନ୍ ସାଙ୍ଗେ ନା ମୁଢ଼ି ମତେ ଭଲ୍ ଲାଗ୍ସି ଆଉ ମୁଢ଼ି ଖାଏସିଁ। ତ ଇନୁ ଦେଖୁନ୍, ଏଟା ତୁଷାରର ଢିଲାଟା ଆଇରନ୍ ମରା ନାଇଁ ହେଇଥାଇ, ତ କାଏଲ୍ ସମ୍ବଲପୁରୀ ଡେ ପିନ୍ଧିକରି ସ୍କୁଲକେ ଯିବା, ହେଥିଲାଗି ଆଇରନ୍କେ ମାରିଦେସିଁ କହେଲି। ଆଉ ଏଟା ରାତିର୍ ପୁରା 12, 11:30 ଉପରେ ହେଇଥିଲା ନ, ତ ଏଟା ଆଇରନ୍କେ ମାରୁଛେଁ। ତ ନିନି ଘଣ୍ଟେ ଏଟା ଶୁଇ ପଡ଼ିଥିଲା ନ, ଆଉ ଉଠି ଯାଇଛେ ଏଛେନ୍, ଆଉ ବିଲକୁଲ୍ ହି ନାଇଁ ଶୁଏନ, ରାତିର୍ ପୁରା 2, 2:30 ବଜାବା ନ ଲାଗଲା ନ। ତ ଇନୁ ଦେଖୁନ୍, ଇଟା ଆଇରନ୍କେ ମାରୁଛେଁ ବେଲେ ସେ ପାଖେ ବଇଛେ, ତ ଛି ଛୁଆ ଦେବା କହେଲି ତାକେ। ଆଉ ହେଟା ସେ ମ୍ୟାଗିର ଚିପ୍ସ ଗୁଟେ ଆଏସି ଯେନ୍ କୁରକୁରେ, ହେଟା ଫାଡ଼ି କରି ତାର୍ ପରେ ଦେଇଦେଲି ବେଲେ ସେଟା ସେ ଖାଉଥିଲା। ଆଉ ତାର୍ ପରେ ବିଜି ହେଟା ଥିଲାନ, ଆଉ ଗୁଟେ ଗୁଟେ ମତେ ବି ହେଟା ଖୁଏଇ ଦଉଥାଏ। ଆଉ ତୁଷାର ତ ନାଇଁ ଶୁଇଥାଇ, ତାର୍ ପରେ ତୁଷାରକେ ବି ଏଟା ଖା ଟିକେ କହିକରି ହେଟା ଡାକୁଥିଲି। ତ ଆଜିର ଭିଡିଓଟା ଫ୍ରେଣ୍ଡସ୍ କେନ୍ତା ଲାଗଲା, କମେଣ୍ଟ କରି କରି ବତାବେ, ଆଉ କେନୁ ଦେଖୁଛନ୍ ଯେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ନୂଆ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ଅଛନ୍, ସେମାନେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ, କାଁ ହେଲା କି ନୂଆ ଭିଡିଓ ଯେନ୍ଟା ଅପଲୋଡ୍ କରମି, ଆପଣମାନଙ୍କର ପାସ୍କେ ଯିବା। ତ ଆମର୍ ଇଟା ଫ୍ୟାମିଲିର ଆଜି ଛୋଟିଆଟେ ଭିଡିଓ କେନ୍ତା ଲାଗଲା, ମାନେ କମେଣ୍ଟ କରି କରି ବତାବେ। ତ ଆଜିର ଭିଡିଓରେ ଫ୍ରେଣ୍ଡସ୍ ଏତ୍କି, ଆଉ ଫେର୍ ଗୁଟେ ଦେଖା ହେବା ଫେର୍ ନୂଆ ଭିଡିଓରେ। ଧନ୍ୟବାଦ। ମୋର୍ ଭିଡିଓକେ ଫୁଲ୍ ଟାଇମ୍ ୱାଚ୍ କରବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।